କାଣା, ଆପଣଙ୍କର ଗାଁରେ କାଣା ଘଟଣା ହେଲା? 60 ଖଣ୍ଡେ ସେ କେନ୍ ନୌକରି ଗୁଟେକେ ଦେଇଥିଲେ ଯେ ଦେଇଦେବୁ ବୋଲିକିରି ତାକେ। ଏନେଲା ଦେଇଥିଲା ଯେ ସେ ସାର୍ କେ ତୁଇ ଗୁଣି ଗାରେଡ଼ି କରୁଛୁ, ମୋର୍ ଝିକେ ଖାଇ ଦଉଛୁ ବୋଲିକିରି। ଗାଁ ଯାକରି ସଭେ ପିଟିଛନ୍? ହଁ। ମେହେର ମାନେ ଯେତ୍କି ଅଛନ୍। ସବୁ ମେହେର ମାନେ? ସବୁ ମେହେର। ରାନୀମାଲ ସାରା ବସ୍ତି ଭିତରର୍ ସବୁ ମେହେର ସବୁ। ଚାରପାଲି। ଚାରପାଲିର୍ ମେହେର ମାନେ ଆସିକରି ସେ ବିଜୟ ମେହେର ବଲବାରଟା ଜୁହାର ତାହାକେ, ଆମେ ବାମନ ଲୋକ୍ ତାହାକେ ଜୁହାର କରୁଛେ। କଥା ପଦେ ପଚରା ଯାହା ତୁମେ କାଣା ପଚରେଇ ନଉଛ କି ନା ପରାଟ କରି। ଇଆଡ଼ୁ ପଦେ ପଚରେଇ ଇଆଡ଼ୁ ପରାଟ କରି। ଦାଁତ ନାଇନ ଆଜ୍ଞା, ଆଜ୍ଞା ବୋଲି ନଉଛେ ପୁଅମାନେ ଆରୁ ଏ ଚାରିଟା ଦାଁତ ନାଇନ ମୋର୍। ଇ ଟଣ୍ଟି ନାଇଁ ଚିପି ଖାଇନି ବାବା, ଇହାଦେ ପଖାଲ୍ ଭାତ୍ ଏତ୍କି ଦେଲେ ଯେ ଖାଇଲି, ଆରୁ ରାତି ନି ଖାଇବା। ବିସ୍କୁଟ୍ ଆରୁ ରସ୍ ଟିକେ କରିକି ଖାଇ ନେଉଛେଁ। ଆରୁ ସେ ଯେନ୍ ସେ ଛୁଆଟେ ଯେନ୍ ଥିଲା, ହଁ। ସେଟା ଆଘନୁ କାଁ ପ୍ରୋବ୍ଲେମ୍ ଥିଲା କି କାଣା? ଭଗବାନ ଜାନେ, ସେ ଗୁଟେ ପଡ଼ା ଆର୍ ମୁଇଁ ଗୁଟେ ପଡ଼ା। ସେ ବନ୍ଧେ ଘାଟେ ଭେଟ୍ ପଡ଼ଲେ କି ସାଙ୍ଗସାଥି, ନାଇଁହେଲେ କେହି ସାଙ୍ଗ କି ଜଗନ। ସୋ ସୋ ପିଟଲେ ଏଇଟା। ସୋ ସୋ, ସୋ ସୋ। ମତେ ବି ଚପଲ ଦେଲେ। ପଜଲା ଆଉ ମୋରଟା ଜହ ଦୁଃଖ ହେ ବାବୁ, ମୋରଟା ଜହ ଦୁଃଖ ହେ। ଏଇଟା ଉଷୋ ଖାଇବା ଲାଗି ବୋଲି ଏତ୍କି ଦବିଛି ଏଇଟା। ଏଇଟା, ଏଇଟା। ଆଦେ। ଆଉ ଅଣ୍ଟାଟା ଦେଖିନ ତ, ହେନ ବସ୍ ଯେନ୍ତା ଦିଶୁଥିଲା ଯେ ଆଗରୁ। କେତେବେଲେ ଏଇଟା ଡାକିଥିଲେ? ଘରକେ ଆସିଥିଲେ ପିଟଲେ କି କାଣା? ଘରକେ 7:30 କେ ଆଇଲେ, ତମକୁ ତାର ଜମନ ଜମନ 8:30 ହେଲା, କେତେ ହେଲା, ସକାଳ 4 ବଜେ ତକ୍ ଆମର ବାଟେ ରହିକରି ପିଟି ମାରି ବହୁତ କେଚକେଚା କରିଛନ୍। ବୋଲେ ବେଲବୁଡ଼ାନୁ ସକାଳ 4 ବଜେ ତକ୍ ପିଟିଛନ୍? ହଁ, ସକାଳ 4 ବଜେ। 4 ବଜେ ନୁ ତାର ମାମା ହେ ଆମର ମଝିଆ ଘର ଆଡ଼କେ ପଲେଇ ଗଲେ ହେଲେ ସେନୁ, ତାହାକେ ଡାକିନୁ କି ମାନେ ଥାନାକେ ଯାଇଥିଲେ ନା, ତାର ବାପାକେ ଥାନାକେ ଯାଇଥିଲେ ନା। ଆର୍ ତେହରା ଆଇଲେ, ଆର୍ ତୋର ଶାଶ୍ ନି ଆଇଲା ତ ହଁ ବସ୍ ବୋଇଲେ। ବସ୍ ବୋଇଲେ ଆର୍ ତେହରା କିନି ମାଡ଼ ଏଇଟା ଚଲିଛେ। ଓହୋ। ତ ଇ ଯେନ୍ ବିଡ଼ାମରା ଟା କରଲେ, ହଁ। ତ ଘରକେ ତାର ମାନେ ପୁଲିସ ବି ଆସିଥିଲେ? ନାଇଁ ଆସି ପୁଲିସ, ପୁଲିସ ବାଲେ ଏତ୍କି ମାଡ଼ ଖାଇଛେ। ହଁ, ହଁ। ପୁରା 3 ବଜେ ପୁଲିସ ଆଇଛେ। ଓ, ବେଲବୁଡ଼ା ପୁଲିସ ଆସିଲେ? ହଁ, ବେଲବୁଡ଼ା ହେଇଛେ। ମତେ ଦୁସରା ଗାଁ ଗୁଟେକେ ନେଇଯାଇଥିଲେ, ଚଲାତେ, ବେଲିଆଚାଲ ବସନ ହେନ ପାସେ ଅଛି। ହଁ। ସେନକେ ନେଇଯାଇଥିଲେ, ସେନ ବେଲିଆଚାଲ ମାଇକିନା ଟୁକେଲ, ମୁନୁଷ ପିଲା ଯାହା ଥିଲେ ସମସ୍ତେ ଧପଡ଼ା ଚପଡ଼ା କରିକିରି ସେନ ଗାଲେ ଇଟା ବେଲିଆଚାଲର ମାଡ଼ ଇଟା। ବେଲିଆଚାଲ ମାଡ଼ ହେତ୍କି ପଡ଼ିଛେ। ଗାଁ ବାଲେ ଇଟା ସବୁ ବେଲିଆଚାଲ କେ? ହଁ, ହେଠାନ୍କେ ସବୁ ଆମର ଗାଁରେ 150 ଥିଲେ କି 200 ଥିଲେ କି 300 ଅଛୁଁ ବୋଲଛନ୍, ସବ୍ ଯାଇଥିଲେ ଗାଁ ସାରା। ବିନା ପ୍ରମାଣରେ ତାମାନେ ଏଟା ବିନା ପ୍ରମାଣରେ ପିଟିଛନ୍ ଏଟା। ପୁଲିସ ଯେନ୍ ଆସଲେ, ହଁ। ସେନୁ ସିଧା କେନ୍? ସିଧା ଇଟା ଆମର ମୁଡ଼ା ନୁ ହେଇକିରି ସେ ବେଲିଆଚାଲ କେ ଗଲେ, ବେଲିଆଚାଲ ତାର ଏଟା କାଣା ହଉଛେ, ଯାତ୍ରା ହଉଛେ କାଁ ବେଲେ, ଆର୍ ଗୁଟେ ଦିଦି ମୋର୍ ହାତ୍ କେ ଧରିକିରି ଆନଲେ, ଆର୍ ତାଙ୍କର ମଟର ପାଏନ୍ ଏତ୍କି, ଏତ୍କି ଇନାର ଥିଲା ଯେ ସେତ୍କି ପାଏନ୍ କେ ଦେଲେ ପିଆଲେ, ଆର୍ ତାର ଟିକରା ନ ବସନ୍ ସେନ ସେ ଟିକରା ନ ରଖିନେଲେ ଯେ, ରାତି 9, 9:30 ତକ୍ ରଖିନେଲେ। ତାର ସବୁ ଆଡ଼ର୍ ପୁଲିସ ଗଲେ ବେଲକେ ଯେ ମାନେ ଛାଡ଼ିଛନ୍। ତାପରେ କେନ୍କେ ଆନଲେ ପୁଲିସ ବାଲେ? ଥାନାକେ ଆନଲେ, ଆରୁ ତାର ଡାକ୍ତର ନିକେ ନେଲେ, ଟ୍ରିଟମେଣ୍ଟ କଲେ, ଡାକ୍ତର ଔଷଧ ଗୁଟେ ଦେଲା, ଆରୁ ଇଞ୍ଜେକ୍ସନ ଗୁଟେ ଦେଲା, ଆର୍ ତେହେର ସେନ ଫେର୍ ଲିଖା ପଢା ଆଗলো କରି, ତେହେର ଆଇଲୁ, କରି ସାରଲୁ, ଆପଣଙ୍କର ଇଠାନ୍କେ ଆନିକରି ଥୋଇ ନେଇଛନ୍ ଯେ, ଆଉ ଦେଖା ନି କିଛି। ମଲା କି ଜିଇଁଲା ବୋଲିକି ଦେଖିନି ଆଉ। ମୋର୍ ନାଁ ଦେବଦତ୍ତ ତ୍ରିପାଠୀ। ମା ଘର୍ ବା ନିଜର୍ ଶାଶୁ ଘର୍କେ ଯାଇ ନା ପାରୁଥିବେ ବା କୌଣସି ସମାଜରେ ତାଙ୍କର୍ ସ୍ଥିତି ସ୍ଥାନ ନାଇଁ ଥିବା, ସେନ୍ତା ମହିଳାମାନେ ଆସିକରି ଏଠାନେ ରହୁଛନ୍। ଆଉ ବବା ବଢ଼ିମାନେ ଗଲେ ରହୁଛନ୍ ନା। ବିଶେଷ କରିକରି ମହିଳାମାନେ ଯେନ୍ମାନେ ମା ଘର୍ ବା ନିଜର୍ ଶାଶୁ ଘର୍କେ ଯାଇ ନା ପାରୁଥିବେ ବା କୌଣସି ସମାଜରେ ତାଙ୍କର୍ ସ୍ଥିତି ସ୍ଥାନ ନାଇଁ ଥିବା, ସେନ୍ତା ମହିଳାମାନେ ଆସିକରି ଏଠାନେ ରହୁଛନ୍। ଆଉ ବବା ବଢ଼ିମାନେ ଗଲେ ରହୁଛନ୍ ବାନପ୍ରସ୍ଥରେ। ଖାଲି ମହିଳାମାନେ? ନାଇଁ, ବବାମାନେ ଅଛନ୍ ବାନପ୍ରସ୍ଥରେ। ତ ଏଇ ଆଶ୍ରମଟା କେତେ ଦିନ ହେଲେ ଖୋଲା ହେଇଥିଲା? ଏଟା 94ରୁ ଆରମ୍ଭ ହେଇଛେ। 1994। 94। ଜାଗା ପରିବର୍ତ୍ତନ ହେଇଛେ ଖାଲି। ହଁ। ଆଗନୁ ଇ ଜାଗାରେ ଥିଲା? ନାଇଁ, ନାଇଁ, ଆଗରୁ ସିଆଡ଼େ ଥିଲା। ଲାଉମୁଣ୍ଡାନୁ ଯେନ୍ ମା ମାନେ ଆସିଛନ୍, ତାକର୍ ବିଷୟରେ କାଣା କହେବେ? ହଁ, ଲାଉମୁଣ୍ଡାରେ ଏଟା ଗୁଟେ ଘଟଣା 2 ଆଉ 3 ତାରିଖ ଘଟଣାଟେ ଘଟିଛେ। ଯେନ୍ଟା କି ଦୁଇଟା ମହିଳା, ଗୁଟେ ମହିଳାର ବୟସ 45 ହେଲେ ଆର୍ ଅନ୍ୟ ମହିଳାର ବୟସ 75। ଆଉ ସେମାନଙ୍କୁ, ଏମାନେ ଦୁହେଁ ଶାଶୁ ବହୁଆନ୍, ଏମାନଙ୍କୁ ମୁଷ୍ଟିମେୟ କେତେ ଜଣ ଟଣ୍ଢେଇ ସନ୍ଦେହ କରିକିରି ମରା ପିଟା କରିଛନ୍ ଏବଂ ବିଭିନ୍ନ ପ୍ରକାର ନିର୍ଯାତନା, ଶାରୀରିକ, ମାନସିକ ସ୍ତରରେ ନିର୍ଯାତନା ମାନେ ଦେଇଛନ୍, ଯାହାଫଳରେ 3 ତାରିଖ ଦିନ ପୋଲିସ ଉଦ୍ଧାର କରିଛେ ଏବଂ ବିଜେପୁର ପୋଲିସ ଉଦ୍ଧାର କରିକିରି ଆଣିକିରି ଆମକୁ ଇନ ଥଇଥାନ କରିଛେ। ଏମାନେ ଯଦି ତାଙ୍କର ରହେବାର୍ ହେବା ବଲେ 3 ବରଷ ଜଣେ ରହିପାରବେ, ଯିଏକି ମାତୃଛାୟାରେ ଆଶ୍ରୟ ନେଇଛନ୍, ସେ 3 ବରଷ ତକ୍ ରହିପାରବେ ଏବଂ ବାନପ୍ରସ୍ଥରେ ଯେନ୍ ଶାଶୁ ବୁଢ଼ୀଟା ଆଶ୍ରୟ ନେଇଛନ୍, ସେ ଚାହେଲେ ମରିଯିବାର୍ ତକ୍ ରହିପାରବେ। ଆମର ମହିଳା ସମିତି ବାଲି ଆସିଥିଲେ ଏମିତି? ହଁ, ବରଗଡ଼ ମହିଳା ସମିତି ଆସିଥିଲେ ଆଉ ତାଙ୍କର ଦୁଃଖରେ ସହଭାଗୀ ହେଇଛନ୍। ଆଉ ତାଙ୍କର କହିବାର ଅନୁସାରେ ଆମେ ଯେନ୍ ପ୍ରକାରର ପଦକ୍ଷେପ ନେବାର କଥା ଆମେ ନେମୁ। ଆଉ ଯେନ୍ମାନେ ଇଟା ଅତ୍ୟାଚାରଟା କରିଛନ୍, ନିର୍ଯାତନା ଦେଇଛନ୍, ପିଟାମରା କରିଛନ୍, ସେମାନେ ଆଜ୍ ତକ୍ ଆରେଷ୍ଟ ନାଇଁ ହେବାର୍। ଯାହାଫଳରେ ସେଟା କେନ୍ତା ରକମେ ଆରେଷ୍ଟ ହେବେ, ସେ ଉପରେ ଗଲେ ଆମେ ଏସପିଙ୍କୁ ଭେଟମୁ ଆର୍ ଇ ସବୁ କଥା ଜଣାମୁ ବୋଲିଥିଲେ। ଏବଂ ଗତକାଲି ସକାଲେ ସେମାନେ ଏସପିଙ୍କୁ ଭେଟିକିରି ଆଲୋଚନା କରିଛନ୍ ଆର୍ ସକାରାତ୍ମକ ଉତ୍ତର ଦେଇଛନ୍ ଏସପି।